ହର୍ ହର୍ ମହାଦେବ। ଇଟା ହଉଛେ ସୋମବାର ଦିନର୍ ଭିଡିଓ। 2 ଦିନ ହେଇଗଲାନ, ମୁଇଁ ଟିକେ ଡେରି ଥି ଛାଣୁଛେ ଭିଡିଓ। ମୋର୍ ମୋବାଇଲ୍ ଥି ଟିକେ ପ୍ରୋବ୍ଲେମ୍ ହେଇଯାଇଥିଲା, ସେଥିର୍ଲାଗି ମୁଇଁ ଭିଡିଓ ଛାଡ଼ିନି ସୋମବାର ଦିନ। ଆଏଜ୍ ଛାଡ଼ୁଛେଁ ସେ ଭିଡିଓଟା, ଦେଖବେ କେନ୍ତା ଲାଗଲା ଯେ କହେବେ। ଇଟା ଆମର୍ ମନ୍ଦିର୍ ଏ, ଜାନିଛନ୍ ତ ଆମର୍ ମନ୍ଦିର୍ ଅଛେ। ମନ୍ଦିର୍ ନେ ଇଟା ସୋମବାର ଦିନ ଆମର୍ ଭୋଗ ଦେସୁଁ। ଇଟା ଜଣେ ଡାକିଥିଲୁଁ, ସେମାନେ ରାନ୍ଧି ଦେଲେ ଭୋଗ। ଇଟା ଭୋଗ ରନ୍ଧା, ମୁଇଁ ତ ପୂଜାପୂଜି କରି ସାରଲି, ତାନୁ ଭୋଗ ରାନ୍ଧଲି, ତାନୁ ନାସ୍ତା କଲି। ମୁଇଁ ରୁଟି ଆଲୁ ଭଜା କରିଥିଲି। ଇଟା ଦେଖୁନ୍ ଭୋଗଟା କେନ୍ତା ବନିଛେ ଯେ। ତାନୁ ବାବୁ ସଙ୍ଗେ ଟିକେ ଖେଲି ଖୁଲା ପକାଲୁଁ, ସେ ଆମର୍ ମନୁ ବାବୁ ସଙ୍ଗେ। ସେ ବି ଟିକେ ନି ଧରଲେ ମାନେ କାନ୍ଦସି, ତାକେ ମୋର୍ ଦେଖବା ହେଲେ। ତାନୁ ତାକେ ଟିକେ ଧରିଦେଲି। ତାନୁ ଇଟା ଭୋଗ ବନେଇଥିଲେ ଯେ ଭୋଗ ଦେଲି। ତାନୁ ମନ୍ଦିର୍ ନେକେ ଆସ୍ଲି। ମନ୍ଦିର୍ ନେ ତ ଖୁବ୍ ଭିଡ଼୍ ଥିଲେ, ବାକି ମୁଇଁ ଯେତେବେଲେ ଆସ୍ଲି ବେଲେ ଭିଡ଼୍ ଟିକେ କମିଥିଲେ ନ। ଇଟା ଦେଖୁନ୍ ଏତ୍କି ଭିଡ଼୍, ଏଖେନ୍ ବି ବହୁତ୍ ଭିଡ଼୍ ଅଛନ୍। ଲାଇନ୍ ଲମ୍ବିଥିଲେ ପୂଜା କରିକେ, ମାନେ ଲାଇନ୍ ଲମ୍ବି କରି। ଇଟା ତ 4 ନମ୍ବର୍ ସୋମବାରର ଭିଡିଓ ଏ ମୋର୍। ମୁଇଁ ମଝିଥି ଦୁଇଟା ଭିଡିଓ ନି ଛାଡ଼ି, ମାନେ ଖୁବ୍ ଦିନ୍ ହେଇଗଲା ମୁଇଁ ଭିଡିଓ ଛାଡ଼ିନି। ଇଟା ବହୁତ୍ ଦିନ୍ ବାଦ୍ ଭିଡିଓ ଛାଡ଼ିଛେଁ। ଜଣେ ମରି ଯାଇଥିଲେ ଆମର୍ ଯେ, ସେଥିର୍ଲାଗି ମୁଇଁ ଆଉ ଭିଡିଓ ବନେଇ ନି ପାରି। ଆଉ ଇଟା ଦେଖୁନ୍, ଆମେ ସମସ୍ତେ ପୂଜାପୂଜି କରି ସାରଲୁ। ମୋର୍ ଦେରେନ୍, ମୋର୍ ମାଇଁ ଶାଶ୍ ମାନେ ଆସିଥିଲେ, ସମସ୍ତେ ତାନୁ ପୂଜା କଲୁଁ। ଇଟା ଟିକେ ଗପ୍ ସପ୍ କରି ପକାନୁ, ତାନୁ ଭୋଗ ପ୍ରସାଦ୍ ସଭେ ଖାଏଲୁ। ଭୋଗ ପ୍ରସାଦ୍ ଖାଇ ସାରି କରି ଇଟା ଆମର୍ ବାଏର୍ ଆଡ଼େ ପଥ୍ ଦି ଆମର୍ ଖେତ୍ ଅଛେ, ଧାନ୍ ଚାଷ୍ ହେଇଥିଲା ବେଲେ ଯଉଁ ଟିକେ ବୁଲି ଆସ୍ମା କହେଲେ, କିଏ କିଏ ଦେଖିନି କହେଲେ, ସେଟା ଫଲା ଜଗଉଥିଲେ ବେଲେ ଗଲୁଁ ବେଲେ ଆମର୍ ଖେତ୍ ଥି ଇଟା ବାଏଲ୍ ଛତି ହେଇଥିଲା। ଦେଖୁନ୍, ଛୋଟ୍ ଛୋଟ୍ ବାଏଲ୍ ଛତି। ତୁଲନୁ ବାଏଲ୍ ଛତି, ଆନଲୁ ଘରକେ। ତାନୁ ଫେର୍ ସନ୍ଧ୍ୟା ବେଲେ ଇଟା ରନ୍ଧା ରୁନ୍ଧି କରି କରି ଖାନା ପିନା ହେଲା। ସେଥିର୍ ଭିଡିଓ ମୁଇଁ ନି କରି।